ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ ଆମର୍ ଘରେ କୋଲ୍ଡ ଡ୍ରିଙ୍କ ବୋତଲ, ପ୍ଲାଷ୍ଟିକ୍‌ର ଏନ୍ତା ବୋତଲ ମାନ ଥିସି, ସେଟାକେ ଆମେ କେନ୍ତା ରିୟୁଜ୍ କର୍ମା ଦେଖମା ଚାଲୁନ୍। ଫାର୍ଷ୍ଟ ନମ୍ବର ଆଇଡିଆଟା ଦେଖୁନ୍, ଏନ୍ତା ଛୋଟ୍ ବୋତଲଟେ ନେଇଯାଇଛେଁ। ଏଟାକେ ଦେଖୁନ୍, ଏଟା ଉପର୍ ସାଇଡ୍‌ରେ ଏନ୍ତା କଟ୍ କରିଦେମା। ଏନ୍ତା ପ୍ଲାଷ୍ଟିକ୍ ବୋତଲ ଘରେ ଥିଲେ ୟୁଜ୍ କରବେ ଫ୍ରେଣ୍ଡ ମାନେ, ଏନ୍ତା ନି ଫୋଫାଡ଼ବେ। ଦେଖୁନ୍ ଫ୍ରେଣ୍ଡ ମାନେ, ଏଟା କଟ୍ କରି ସାରିଦେଲି। ତାର୍ ପରେ ଆମେ ଏଟା ଚାରଟା ବୋତଲକେ ଦେଖୁନ୍ ଏନ୍ତା କଟ୍ କରିଦେଲା। ତାର୍ ପରେ ଆମେ ଏଟା ଗ୍ଲୁ ଗନ୍‌ରେ ଏନ୍ତା ଲଗେଇଦେମା। ଦେଖୁନ୍, ଇ ଦୁଇଟାକେ ଲଗେଇଦେମା, ତାର୍ ପରେ ଆମେ ଆଉ ଦୁଇଟାକେ ବି ଏନ୍ତା ହିସାବେ ଜଏଣ୍ଟ କରିଦେମା। ଆଉ ତାର୍ ପରେ ଆମେ ଚାରିଟାକେ ଜଏଣ୍ଟ କରବାର୍ ଲାଗି ଦେଖୁନ୍, ଦୁହି ସାଇଡ୍‌ରେ ଏନ୍ତା ଗ୍ଲୁ ଗନ୍ ଦେଇଦେମା, ଆଉ ତାର୍ ପରେ ଏନ୍ତା ଲଗେଇଦେମା। ତ ଇଟା ଆମର୍ ଚାରିଟା ଜଏଣ୍ଟ ହେଇଗଲା। ଦେଖୁନ୍, ଇଟା ଜଏଣ୍ଟ ହେଇଗଲା ପରେ ଆମେ କାଣା କର୍ମା, ଟିକେ ଆମେ ଡେକୋରେଟ୍ କର୍ମା। ତ ଡେକୋରେଟ୍ କରବାର୍ ଲାଗି ଆମେ କିଛି ଶାଢ଼ୀର ଲେସ୍ ହଉ କି ଯେନ୍ଟା ବି ଏନ୍ତା ସୁନ୍ଦର ଦିଶବାର୍ ଲାଗି ଆମେ ଗୁଟେ ଏନ୍ତା ନେଇଯିମା। ତ ଏଇଟା ମୁଇଁ ଶାଢ଼ୀର ଲେସ୍ ନେଇଯାଇଛେଁ, ଯେନ୍ଟା କି ମୋର୍ ପୁରୁନା ଶାଢ଼ୀ ଥି ମାନେ ଥିଲା, ବେକାର ପଡ଼ିଥିଲା, ତ ସେହି ଲେସ୍‌କେ ନେଇଯାଇଛେଁ। ତ ଦେଖୁନ୍, ଏନ୍ତା ହିସାବେ ଆମେ ଅଠା ଦେଇକରି ଆମେ ଲଗେଇଦେମା। ଦେଖୁନ୍, ଏନ୍ତା ଭଲସେ ଯେନ୍ଟା କୁହ୍ନା ଅଛେ, ସେଥି ଏନ୍ତା ଭଲସେ ଆମେ ଜାକିଦେମା, ତ ଲାଗିଯିବା ଭଲସେ। ଆଉ ତାର୍ ପରେ ଏନ୍ତା ଅଠା ଦେଇକରି ଧୀରେ ଧୀରେ କରି ଆମେ ଏନ୍ତା ଲଗେଇଦେମା। ଦେଖୁନ୍, ଇଟା ଗ୍ଲୁ ଗନ୍ ଥି ଜଲଦି ଶୁଖି ଯାଏସି ଆଉ ଭଲସେ ଲାଗି ଯାଏସି। ତ ଇଟା ମତେ ଭଲ୍ ଲାଗ୍ସି ଏନ୍ତା ଗ୍ଲୁ ଗନ୍‌ରେ, ତ ମୁଇଁ ଏନ୍ତା ଗ୍ଲୁ ଗନ୍ ୟୁଜ୍ କରସି। ତ ଦେଖୁନ୍, ଇଟା ଲାଷ୍ଟରେ ଆମେ କାଣା କର୍ମା, ଟିକେ ଅଠା ଦେଇଦେମା ଆଉ ଭଲସେ ଏନ୍ତା ଚପକେଇ ଦେମା। ତାର୍ ପରେ ଆମେ ତଲ୍ ସାଇଡ୍‌ରେ ବି ଏନ୍ତା ଲେସ୍ ନେଇଯିମା ଆଉ ଏନ୍ତା ଗ୍ଲୁ ଅଠାକେ ଆମେ ଦେଇଦେମା। ଦେଖୁନ୍, ଉପର୍ ସାଇଡ୍ ଆଡ଼େ ଯେନ୍ତା ଲଗାଲା, ତଲ୍ ସାଇଡ୍‌ରେ ବି ହେନ୍ତା ଲଗେଇଦେମା। ତ ଦେଖିପାରୁଥିବେ ଫ୍ରେଣ୍ଡ ମାନେ, ତାର୍ ଲୁକ୍‌ଟା କେତେ ସୁନ୍ଦର ଦେଖାଗଲା। ଯେତେବେଲେ ହେନ୍ତା ହିଁ ବୋତଲର ଥିଲା, ଭଲ୍ ନି ଦିଶୁଥିଲା। ତ ତାର୍ ଲୁକ୍‌ଟା କେତେ ସୁନ୍ଦର ଦିଶଲା। ଚାଲୁନ୍ ୟୁଜ୍ କର୍ମା। ତ ଦେଖୁନ୍, ଏନ୍ତା ବ୍ରସ୍, କଇଁଚି ଆଉ ଆମର୍ ଯେନ୍ ପେନ୍ ଥିସି, ଚାକୁ ଥିସି, ଆମର୍ ଗ୍ଲୁ ଗନ୍‌ର ଅଠା, ସବୁକେ ଆମେ ଏନ୍ତା ୟୁଜ୍ କର୍ମା। ତ ଇଟା ଆମେ କିଚେନ୍ ରୁମ୍‌ରେ ବି ଚାମଚ, ଡୁଆ, ଚଟୁ, ଆମର୍ କିଚେନ୍ ରୁମ୍‌ର ଥିସି ଯେନ୍ଟା କି, ସେହିଟା ବି ଆମେ ଏଥିକା ୟୁଜ୍ କରିପାର୍ମା। ତ ଫ୍ରେଣ୍ଡ ମାନେ ଦେଖୁନ୍, ଏନ୍ତା ହିସାବେ ରଖିଥିମା ବେଲେ ଇଜିରେ ପାଇପାର୍ମା। ସେକେଣ୍ଡ ଆଇଡିଆକେ ଯିମା। ଚାଲୁନ୍ ଦେଖମା କାଣା ବନାମା। ତ ଦେଖୁନ୍, ଇଟା ଗୁଟେ ମୁଇଁ ଏନ୍ତା ବୋତଲଟେ ନେଇଯାଇଛେଁ, ଏଟା ମାଜା ବୋତଲଟେ, ଯେନ୍ଥି କି ମାଜା ଆମେ ଆନିଥିସୁଁ ଘିନି କରି, ଆଉ ବେକାର ଆମେ ଖାଲି ହେଇଗଲେ ଫିକି ଦେସୁଁ, କି ଯେନ୍ତା ବି ଆମେ ପୁଡ଼େଇ ଦେସୁଁ। ତ ସେନ୍ତା ନି ଫିକବେ କି ନି ପୁଡ଼ାବେ, ଏନ୍ତା ୟୁଜ୍‌ରେ ଲଗାବେ। ତ ଦେଖୁନ୍, ଇଟାକେ ବି ଆମେ ଏନ୍ତା ତଲ୍ ସାଇଡ୍‌ଟାକେ ୟୁଜ୍ କର୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟାକେ ବି ଆମେ ଟିକେ ସୁନ୍ଦର ଲୁକ୍ ଦେବାର୍ ଲାଗି କାଣା କର୍ମା, ଏଥି ଆମେ ଏନ୍ତା କଲର୍ ପେଣ୍ଟ କରିଦେମା। ମୁଇଁ ଇଟା ଫେବ୍ରିକ୍ କଲର୍ ନେଇଯାଇଛେଁ, ତ ଫେବ୍ରିକ୍ କଲର୍‌କେ ଏନ୍ତା ଲଗେଇ ଦଉଛେଁ। ଦେଖୁନ୍, ଏନ୍ତା ଉପର୍ ସାଇଡ୍‌ରେ ଏନ୍ତା ଲଗେଇଦେମା। ଆଉ ତାର୍ ପରେ ତଲ୍ ସାଇଡ୍‌ରେ ବି ଏନ୍ତା ଲଗେଇଦେମା। ଦେଖୁନ୍, ଇତାର୍ ଡିଜାଇନଟା ହେନ୍ତେ ହିଁ ଥିସି, ତ ଇତାର୍ ଡିଜାଇନଟା ପୁରା ବଢ଼ିଆ ହିସାବେ ବନି ଯାଏସି। ତାର୍ ପରେ ଦେଖୁନ୍, ଏନ୍ତା ଉପର୍ ସାଇଡ୍‌ରେ ବି ଏନ୍ତା କରିଦେବେ, ଆଉ ଏନ୍ତା ମଝିରେ ଗାର୍ ହିସାବ ଯେନ୍ତା ଅଛେ ଡିଜାଇନଟା, ହେନ୍ତା ହିଁ ବନେଇଦେବେ। ତ ଏଥି କଲର୍‌ଟା ପେଣ୍ଟ କରି ଜାନଲେ ବହୁତ ହି ସୁନ୍ଦର ଦିଶି, ତାର୍ ଡିଜାଇନଟା ଆଗରୁ ବହୁତ ବଢ଼ିଆ ଡିଜାଇନ ହିସାବେ ଥିସି। ତ ତ ଦେଖୁନ୍, ଇଟା ଯେନ୍ତା ଅଛେ ଡିଜାଇନ୍ ହିସାବେ ହେନ୍ତା ମୁଇଁ ଇଟା ପେଣ୍ଟ କରିଦଉଛେଁ। ତାର୍ ପରେ ଆମେ ମଝିରେ ବି ୟେଲୋ କଲର୍ ଲଗେଇଦେମା। ଏନ୍ତା ହାତେ ଲାଗି ଯାଉଛେ କଲର୍ଟା, ତ ମୁଇଁ ଏନ୍ତା ଭିତର୍ ଆଡ଼େ ହାତ୍କେ ନେଇକରି ଇଟା କଲର୍କେ ପେଣ୍ଟ କରିଦଉଛେଁ। ଦେଖୁନ୍, ତାର୍ ପରେ ଆମେ ରେଡ୍ କଲର୍ ଲଗେଇଦେମା। ଏନ୍ତା ରେଡ୍ କଲର୍ ଲଗେଇଦେଲେ ତାର୍ ଲୁକ୍ଟା ବହୁତ ହି ବଢ଼ିଆ ଦିଶସି, ବହୁତ ସୁନ୍ଦର ଦିଶସି। ତ ଦେଖୁନ୍, ଏନ୍ତା ରେଡ୍ କଲର୍କେ ଏନ୍ତା ଲଗେଇଦେମା। ଦେଖୁନ୍ ଫ୍ରେଣ୍ଡମାନେ, ଏଇଟା ସବୁ ଏନ୍ତା ରେଡ୍ କଲର୍କେ ଲଗେଇଦେଲି ତ କେତେ ବଢ଼ିଆ ତାର୍ ଲୁକ୍ଟା ଦିଶଲା। ତାର୍ ପରେ ଆମେ କାଣା କର୍ମା, ଉପର୍ ସାଇଡ୍ ଆଡ଼େ ଆଉ ଟିକେ ସୁନ୍ଦର ଦିଶବାର୍ ଲାଗି ଏନ୍ତା ଟିକେ ଟପ୍ ଟପ୍ ହିସାବେ ଆମେ ବନେଇଦେମା। ଏନ୍ତା ଟିକେ ରେଡ୍ କଲର୍ ବି ଉପର୍ ସାଇଡ୍ ଆଡ଼େ ଏନ୍ତା ଲଗେଇଦେମା। ତାର୍ ପରେ ଏଟାକେ ଶୁଖବାର୍କେ ଦେମା 5-10 ମିନିଟ୍ ଆଉ ୟୁଜ୍ କର୍ମା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କିଚେନ୍ ରୁମ୍ରେ ଚଟୁ, ଡୁଆ, କଇଁଚି, ଚାକୁ ସବୁ ଏନ୍ତା ରଖମା। ତାର୍ ପରେ ଆମେ ଥାର୍ଡ ନମ୍ବର ଆଇଡ଼ିଆକେ ଯିମା। ଆଉ ଦେଖୁନ୍, ଇଟା ଗୁଟେ ବି ଏନ୍ତା ପାଣି ବୋଟଲଟେ ନେଇଯାଇଛେଁ। ଆଉ ପାଣି ବୋଟଲକେ ଦେଖୁନ୍, ଏନ୍ତା ଚାକୁକେ ଗରମ କରିଦେବେ। ଆଉ ଉପର ସାଇଡ୍ରେ ବହୁତ ହି ଷ୍ଟ୍ରଙ୍ଗ ଥିସି, ତ ଏନ୍ତା ଚାକୁ ଗରମ କରି କାଟବେ। ଆଉ ତାର୍ ପରେ ଦେଖୁନ୍, କଇଁଚିରେ ତଲ୍ ସାଇଡ୍ଟା ଏନ୍ତା କଟ୍ କରି ଦଉଛେଁ। ଉପରଟା ଚାକୁରେ କାଟି ଦେଲା ପରେ ଇଟା କଇଁଚିରେ କାଟଲେ ବି ବହୁତ ଇଜିରେ କଟି ଯାଏସି। ତ ଦେଖୁନ୍, ତଲ୍ ସାଇଡ୍ରେ 2 ଇଞ୍ଚି ହିସାବେ ଛାଡ଼ି କରି ସବୁ କଟ୍ କରିଦେଲି। ଆଉ ଇଟା ଦେଖୁନ୍, ଏନ୍ତା ୟୁଜ୍ କର୍ମା, ଆମର୍ ଯେତ୍କି ବି ପ୍ଲାସ୍ ଥିସି, ପାନା ଆମର୍ ଏନ୍ତାଟା ଇଆଡ଼େ ସିଆଡ଼େ ପଡ଼ି ଯାଇଥିସି, ତ ଆମେ ଇଟାକେ ଏନ୍ତା ଗୁଟେ ଜାଗାରେ ରଖମା। ଯେତେବେଲେ ଆମେ ବ୍ୟବହାର୍ କର୍ମା, ସେ ଟାଇମ୍ରେ ଆମେ ଖୁଜଲେ ଇଜିଲି ଆମେ ପାଇପାର୍ମା। ତ ଦେଖୁନ୍, ଇଟାକେ ଏନ୍ତା ଠିପିକେ ଲଗେଇଦେମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ସେଫ୍ଟି ଥି ରହିଯିବା, ହଜେନି। ଆଉ ଆମେ ଖୁଜଲା ବେଲେ ବି ପୁରା ଇଜିରେ ପାଇପାର୍ମା। ଆଉ ଯେତେବେଲେ ଆମେ ୟୁଜ୍ କର୍ମା, ଏନ୍ତା ବାହାର୍ କର୍ମା, ଆଉ ତାର୍ ପରେ ଆମେ ଏନ୍ତା ଠିପିକେ ଲଗେଇଦେମା, ତ ବହୁତ ହି ସେଫ୍ଟି ଥି ରହିଯିବା। ଚାଲୁନ୍, 4 ନମ୍ବର ଆଇଡ଼ିଆକେ ଯିମା ଆଉ ଦେଖମା 4 ନମ୍ବର ଆଇଡ଼ିଆରେ କାଣା ବନାମା। ତ ଦେଖୁନ୍, ଏନ୍ତା ଛୋଟ୍ ବୋତଲଟେ ନେଇଯାଇଛେଁ କୋଲ୍ଡ ଡ୍ରିଙ୍କର, ଆଉ ଇଟା ତଲ୍ ସାଇଡ୍ରେ ଏନ୍ତା କଟ୍ କରିଦେମା। ଆଉ ତାର୍ ପରେ ଆମେ ଉପର୍ ସାଇଡ୍କେ ବି ଏନ୍ତା କଟ୍ କରିଦେମା। ଦେଖୁନ୍, ଟିକେ ଛାଡ଼ି କରି ଜଷ୍ଟ ଏନ୍ତା କଟ୍ କରିଦଉଛେଁ। ଆଉ ଆମେ ମଝିଟାକେ ଅଲଗ୍ କରିଦେମା। ଏନ୍ତା ମଝିଟା ବି ୟୁଜଫୁଲ୍ ହେସି, ବହୁତ ବଢ଼ିଆ। ତ ଦେଖୁନ୍ ଫ୍ରେଣ୍ଡମାନେ, ଆମେ ତଲ୍ ଆଉ ଉପରଟା ଯେନ୍ କାଟିଥିଲା, ସେଟାକେ ଆମେ ଏନ୍ତା ଜଏଣ୍ଟ କରିଦେମା। ଆଉ ଇଟା ହେନ୍ତା ହିଁ ଇଜିଲି ଜଏଣ୍ଟ ହେଇଯାଏସି। ତ ଆମେ ଆଉ ଟିକେ ଷ୍ଟ୍ରଙ୍ଗ ରହେବାର୍ ଲାଗି ଆମେ କାଣା କର୍ମା, ସେଲୋ ଟେପ୍ ନେଇଯିମା ଆଉ ସେଲୋ ଟେପ୍କେ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ସେଲୋ ଟେପ୍ ଦେଇଦେଲେ ଆଉ ବହୁତ ବଢ଼ିଆ ଷ୍ଟ୍ରଙ୍ଗ ରହେବା ଆଉ ହିଟବାର୍ ଚାନ୍ସ ନି ଥାଏ। ତ ଇଟା ଆମେ କାଣା ବ୍ୟବହାର୍ କର୍ମା, ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ତ କିଚେନ୍ ରୁମ୍ରେ ମସଲା, ସେର୍ସୋ, ଜିରା, ଯେନ୍ସିଟା ବି ଆମେ ୟୁଜ୍ କରସୁଁ। ତ ଜିରାକେ ଆମେ ଏଛେନ୍କା ଏନ୍ତା ଭର୍ଲା ବେଲେ ଦେଖୁନ୍ ପଡ଼ିଗଲା। ତ ଆମେ ଇଟା କେନ୍ତା ଭର୍ମା? ଦେଖୁନ୍, ପ୍ଲାଷ୍ଟିକ୍ ବୋତଲର ଉପର୍ ଭାଗ୍କେ ୟୁଜ୍ କର୍ମା ଆଉ ଏନ୍ତା ଭର୍ମା ହେଲେ ଆମର୍ ଜିରାଟା ନି ପଡ଼େ, ତ ଆମର୍ କାମ୍ ବି ବେଶୀ ନି ଲାଗେ, ମେହନତ୍ କମ୍ ଲାଗ୍ବା। ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ହିସାବେ ଭରି ହେଇଗଲା। ତ ଏନ୍ତା ହିସାବେ ୟୁଜ୍ କର୍ମା ଆମେ ପ୍ଲାଷ୍ଟିକ୍ର ବୋତଲକେ। ଆଉ ଦେଖୁନ୍, ଇଟା ଆମର୍ କିଚେନ୍ ରୁମ୍ର କେତେ ବଢ଼ିଆ ଅର୍ଗାନାଇଜ୍ ବନିଗଲା ଆମର୍ କିଚେନ୍ର ସାମାନ୍ ରଖବାର୍ ଲାଗି। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣଙ୍କର୍ ପାଖେ ଯଦି ଡବା ନି ଥିବା ହେଲେ ଏନ୍ତା ୟୁଜ୍ କରବେ, ଆଉ ଡବା ଥିଲେ ବି ଏନ୍ତା ୟୁଜ୍ କରବେ। ଯେତେବେଲେ ଆମେ ବାକି ଡବା ମାନେ ସଫା କରସୁଁ, ତ ଆମକୁ ଡବା ଖୁଜବାର୍ ଲାଗି ପଡ଼୍ସି। ଆଉ ଇଟା ବହୁତ ହି ସୁନ୍ଦର ଦିଶେ ଆଉ ବହୁତ ୟୁଜଫୁଲ୍ ହେସି। ତ ଚାଲୁନ୍ ଯିମା 5 ନମ୍ବର ଆଇଡ଼ିଆକେ। ଆଉ 5 ନମ୍ବର ଆଇଡ଼ିଆ ଦେଖମା କାଣା ୟୁଜ୍ କର୍ମା। ତ ଏନ୍ତା ବଡ଼୍ ପ୍ଲାଷ୍ଟିକ୍ ଡବାଟେ ନେଇଯିମା। ଆଉ ଦେଖୁନ୍, ଇଟା ତଲ୍ ସାଇଡ଼୍ରେ ଏନ୍ତା କଟ୍ କରିଦେମା, ମଝାମଝି ନେ ତଲ୍ର ଟିକେ ଉପର୍ ସାଇଡ଼୍ରେ କଟ୍ କରିଦେମା। ଆଉ ଇଟାକେ ଆମେ କେନ୍ତା ୟୁଜ୍ କର୍ମା ଦେଖମା। ଏନ୍ତା ଉପରଟାକେ ଏନ୍ତା ତଲ୍ କରିଦେମା, ଦେଖୁନ୍ ତାର୍ ମୁହୁଁଟା। ଆଉ ଇଟା ଆମେ ଯେତେବେଲେ ବର୍ଷା ହେସି ଛତା ୟୁଜ୍ କରସୁଁ, ତ ଛତାର ପାଏନ୍ଟା ଏନ୍ତା ତଲେ ପଡ଼ି ଯାଉଥିସି। ତ ଆମେ କାଣା କର୍ମା, ଏନ୍ତା ପ୍ଲାଷ୍ଟିକ୍ର ବୋତଲ୍ ଏନ୍ତା କାଟିକରି ରଖିଥିଲାଟା, ସେଥି ଆମେ ଏନ୍ତା ରଖିଦେମା ଛତାକେ। ଆଉ ଏନ୍ତା ଛତାକେ ରଖିଦେଲେ କାଣା ହେବା କି ପାଏନ୍ ଅଂଶଟା ଏନ୍ତା ଡବା ଥିନ ରହିଯିବା, ତ ଆମର୍ ଘର୍ ମଏଲା ନି ହଏ, ପାଏନ୍ ନି ହଏ। ତ ଦେଖୁନ୍, ଏନ୍ତା ହିସାବେ ଇଟା ମୁଇଁ ବାହାରେ ଭିଡ଼ିଓ ବନଉଛେଁ, ତ ହେଇ ଜାଗାରେ ହିଁ ପାଏନ୍କେ ଏନ୍ତା ରୁକେଇଦେଲି। ତ ଏନ୍ତା ହିସାବେ ଆମେ ଏନ୍ତା ବଡ଼୍ ପ୍ଲାଷ୍ଟିକ୍ ଡବା ୟୁଜ୍ କର୍ମା। ତ ଫ୍ରେଣ୍ଡ ମାନେ, କେନ୍ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ବତାବେ, ଆଉ ନୂଆ କରି ଆଇଛନ୍ ହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ।